ରୋଗୀର୍ ସ୍ୱାସ୍ଥ୍ୟ ଯଦି ଗୁରୁତର ହେବା ବଏଲେ ତାକେ ଆମ୍ବୁଲାନ୍ସରେ ହସ୍ପିଟାଲ ନିଆଯାଏସି। ଆର୍ ଯଦି ଆମ୍ବୁଲାନ୍ସର ସ୍ୱାସ୍ଥ୍ୟ ଖରାପ ହେବା, ତେବେ ସବୁ ସରଲା। ହେନ୍ତା ଗୁଟେ ଘଟଣା ଘଟିଛେ ଗତକାଲି ରାତ୍ରିନେ ଜୟପାଟଣା ଅଞ୍ଚଳନେ। ଜୟପାଟଣା ପାଖେ ଥିବା କୁଚା ଗାଁର ପୁଷ୍ପଲତା ଦାସ ନାମକ ଜଣେ ମହିଳାଙ୍କେ ଛାତିରେ ଯନ୍ତ୍ରଣା ହେଇଥିଲା। ତାଙ୍କେ ପ୍ରଥମେ ଜୟପାଟଣାରେ ଚିକିତ୍ସା କରାଯାଇଥିଲା। ଆଉ ଚିକିତ୍ସା ପରେ ଯେତେବେଳେ ତାଙ୍କର ଅବସ୍ଥା ଗୁରୁତର ହେଲା, ହେତ୍କି ବେଲକେ ତାଙ୍କେ ଭବାନୀପାଟଣା ମୁଖ୍ୟ ଡାକ୍ତରଖାନାକେ ସ୍ଥାନାନ୍ତର କରାଯାଇଥିଲା। ବେଲେ ସ୍ଥାନାନ୍ତର କଲା ବେଲକେ ଆମ୍ବୁଲାନ୍ସର ବ୍ରେକ୍ ପାଇପ୍ ଫାଟିଗଲା। ଆଉ ସେ ଜାଗାରେ ପାଖାପାଖି 1.5 ଘଣ୍ଟା ଅକ୍ସିଜେନ୍ ସହାୟତାରେ ସେ ରୋଗୀ ରହିଥିଲେ। ତେବେ ଦେଖୁନ୍ କାଣା କହୁଛନ୍ ସେ ଆମ୍ବୁଲାନ୍ସର କର୍ମଚାରୀମାନେ। ଅପ୍ସରା ଗାଡ଼ିରୁ। ଓ, କେନ୍ନୁ କଲ୍ ଯାଇଥିଲା ଆଜ୍ଞା? ଭୁବନେଶ୍ୱରରୁ କଲ୍ ଆସିଥିଲା। କାଣା କହିଲେ? କାଣା କହିଲେ କି ଗୋଟେ ଖଲିଆଭଟା ଜାଗାରେ ଗୋଟେ ଜୟପାଟଣା ଗାଡ଼ି ରେଫର ଆନୁଥିଲା। ଆଉ ଗାଡ଼ି ବ୍ରେକ୍ ଡାଉନ୍ ହେଇଗଲା, ତ ଆମକେ କଲ୍ ଦେଲା ସେଟା। ଓ, ଆପଣ କେନ୍କେ ନେବେ ଏଇଟା? ଭବାନୀପାଟଣା ଯିବା ଆଜ୍ଞା। ତାପରେ ଯେତେବେଲେ ଖବର ଦେଲେ, କୋକସରାରୁ ଆର୍ ଗୁଟେ ଆମ୍ବୁଲାନ୍ସ ଆସିଥିଲା। ଆଉ ସେଇ 108ରେ ଗୁରୁତର ପୁଷ୍ପଲତାକେ ସେ ଆମ୍ବୁଲାନ୍ସରେ ଲୋଡ୍ କରିକିରି ସେ ନେଇଥିଲା ଭବାନୀପାଟଣା ଜିଲ୍ଲା ଚିକିତ୍ସାଳୟକେ। ଭଗବାନ କରିଛନ୍, ତାଙ୍କର ସ୍ୱାସ୍ଥ୍ୟ ଏବେ ଠିକ୍ ଅଛେ। ବେଲେ କଳାହାଣ୍ଡିରେ ଇ ଆମ୍ବୁଲାନ୍ସ ମାନଙ୍କର ସ୍ୱାସ୍ଥ୍ୟରେ କେବେ ସୁଧାର ଆସବା, ତାହା ଦେଖବାକେ ବାକି। କଳାହାଣ୍ଡି ଜପନାରୁ ଇଙ୍ଗିତ ପଣ୍ଡା, ଓଟିଭି।